ହ୍ୟାଲୋ ଫ୍ରେଣ୍ଡସ୍, ଦେଖ, ଇଟା ମୁଇଁ ନା ମୋର୍ ଭାଇ ଗୁଟେର ବିହାଘରର ପାର୍ଟିରେ ଆସିଥିଲି। ଆଉ ହେନ ଯେନ୍ତା ଶୁନଲି ସମ୍ବଲପୁରୀ ଗାନା ବାଜଲାନ, ମୋର୍ ଦୁଇଟା ସାଙ୍ଗକେ ଡାକଲି, ଚାଲ ରେ ନାଚମା କହିକରି। ଆଉ ତାର୍ ବାଦ୍ ତ ଷ୍ଟାର୍ଟ ହେଲା ଆମର୍ ନଚା ଡେଗା। ସମ୍ବଲପୁରୀ ମ୍ୟୁଜିକ୍ ଶୁନଲେ ଆଉ ରହି ହଉଛେ କାଏଁ? ତାର୍ ପରେ ଆହୁରି ମୋର୍ ସାଙ୍ଗମାନେ ଆସଲେ, ତାର୍ ବାଦ୍ ତ ଘିଡ଼ଘିଡ଼େଇ ଦେଲୁଁ ଜାଗାକେ। ଦେଖ, ସଭେ ନାଚି ବସଲୁ, ସଭେ। ଆମେ ସମ୍ବଲପୁରିଆ ଲୋକମାନେ ଆଉ ସମ୍ବଲପୁରୀ ବାଜିଲେ ରହି ହଉଛେ? ମାନେ ନାଇନ କି ମୋର୍ ସାଙ୍ଗମାନଙ୍କର ଭିତରୁ ଖାଲି ସମସ୍ତେ ସମ୍ବଲପୁରିଆ, ନନ୍ ଓଡ଼ିଆ ମାନେ ବି ଅଛନ୍। ଯେନ୍ତା ଜଣେ ହିମାଚଲର ଅଛେ, ସେ ବି ଇ ସଙ୍ଗ ଶୁନଲା ପରେ କିନି ଆସିଛେ, ଆସିଗଲା ଡାନ୍ସ କରବାର୍କେ। ତାର୍ ବାଦ୍ କାଣା, ଛୁଟଲୁ ଡାନ୍ସ କରବାର୍କେ ଆଉ। କଲାକାଟରେ ମୋର୍ ଡାନ୍ସ ଦେଖ। ଇଟା ମୁଇଁ ଆରୁ ଇ ଯେ ମୋର୍ ସାମ୍ନାରେ ଯେନ୍ ଡାନ୍ସ କରୁଛନ୍ ନା, ଇଟା ମୋର୍ ଜେଠେନ୍ ଆନ୍। ମୋର୍ ଜେଠେନ୍ ଆଉ ମୁଇଁ କରି କଲାକାଟରେ କେନ୍ତା ଡାନ୍ସ କରିଛୁଁ ଦେଖ, ପୁରା ସେମ୍ ସେମ୍ ଷ୍ଟେପ୍। ମୋର୍ ଜେଠେନ୍ ନୁହେଁ, ଇଟା ମୋର୍ ବେଷ୍ଟି ବି ଆଏ, ଦେଖ। ହେତ୍କି ଥି ବି କଥା ନାଇଁ ସରି, ନାଚବାର୍ କେ ଭୁଆସେନ୍ ବରପିଲାକେ ବି ଧରିକରି ଆନି ଆସ୍ଲୁ ପରେ, ଆର୍ ତାକର୍ ସାଙ୍ଗେ ବି ଇଟା ପୁରା ଡାନ୍ସ ଛୁଟେଇଛୁଁ ପୁରା। ତାକୁ ମଝାଥି ରଖିକରି ଫେର୍ ଆମର୍ ଫେର୍ ନଚା ଡେଗା ଷ୍ଟାର୍ଟ ହେଇଗଲା। ଦେଖ, ବହୁତ ଭଲ୍ ଲାଗଲା ଇ ବିହାରେ। ଟିକେ ଏନ୍ଜୟ ବି କରବାର୍ କଥା ନିଜର୍ ସାଙ୍ଗ, ନିଜର୍ ଫ୍ୟାମିଲି ମାନକର୍ ସାଙ୍ଗେ। ମୋର୍ ଭିଡିଓ ମାନେ ଭଲ୍ ଲାଗୁଥିଲେ ଲାଇକ୍ ଆଉ ସବସ୍କ୍ରାଇବ୍ ଟିକେ କରିଦେବେ। ଆଗକେ ଆଉ ଭଲ୍ ଭଲ୍ ଭିଡିଓ ମାନେ ଆନମି, ରେଗୁଲାର ଭ୍ଲଗ୍ ବନାମି। ଏଛେନ୍ ରେଗୁଲାର ଭ୍ଲଗ୍ ଟିକେ ବନେଇ ନାଇଁ ପାରବାର୍। ଯେନ୍ ଭିଡିଓସ୍ ମାନେ ମୋର୍ ପାଖେ ଅଛେ, ସେଇଟା ହିଁ ଭ୍ଲଗ୍ ହିସାବେ ଛାଡୁଛେଁ। ଲାଇକ୍ ଆଉ ସବସ୍କ୍ରାଇବ୍ ଟିକେ କରିଦେବେ। Thank you.